ଖନ୍ ଶାଗ୍ କର୍ମା, ଚତୁରା ଚୁତୁରା ସାରିଦଉଁ। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ ଆଉ ଜୁହାର। ନିରୁପମା ବାଗ, ଆମର୍ ଚିଣ୍ଟୁ ଚିକି କିଷାନ ଫ୍ୟାମିଲି ୟୁଟ୍ୟୁବ୍ ଚ୍ୟାନେଲ୍। ଆଉ ଆଜକା ହେଇଗଲା ସୋମବାର। ଇଟା କାଲ୍ ଗୁରୁ ଘିନି ଆନିଥିଲେ ମାଖନ୍ ଶାଗ୍ 5 ଟଙ୍କାର, ତ ମାଖନ୍ ଦେଇକିନା ଟିକେ ସିଝେଇ ଦେଇଛେଁ ନୁନ୍ ଦେଇକିନା। ଯେହେତୁ ମୋବାଇଲ୍ ଚାର୍ଜ ନିନ କାଲିଠାନୁ, ଲାଇନ୍ ନି, କାଲି ସେ 2 ବଜେନୁ, ଆଜକା ହେଇଗଲାନ ଆଦେ, ଇଟା 8ଟା। ଇଟା ଡାଏଲ୍ ବସେଇଛେଁ, ସିଟି ଦୁଇଟା ମାରଲାନ, ଭାଜି ଦେଇଛେଁ। ଆପଣମାନେ ଜାନିଛନ୍ ମୁଇଁ କେନ୍ତା ଡାଏଲ୍ ରାନ୍ଧସି ଯେ। ମାନେ ଭାଜିକିନା ରାନ୍ଧସି ଯେ। ତ ଆଉ ଆପଣମାନେ ସବୁ କେନ୍ତା କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ଆଉ ମୋର୍ ଫ୍ୟାମିଲି ସବୁ ସାରା ଭଲ୍ ଅଛନ୍। ଆଉ ରଥଯାତ୍ରା ତ ଚାଲିଛେ, ବାହୁଡ଼ା ଯାତ୍ରା। ଇଟା ଆମର୍ ନୁହେଁ ମାନୁ, ଏଟା ନି ଦେଖୁଁ କହେଲେ, ଗୁରୁ ନି ଦେଖୁଁ କହୁଥିଲେ। ସେ ଆମର୍, ଆମେ କୁସ୍ନା ରାନ୍ଧସୁଁ, ତରକାରୀ ରାନ୍ଧସୁଁ, ଏଟା ସଜେଇକିନା ଆନି ଦେଇଛନ୍। ଇଟା ଟିକେ ଇଟା ହେଇଗଲାନ, ବେଶୀ କାଇଁ କାଢ଼ିଦେଲି। ତାରପରେ ସେର୍ସୋ ଫୁଟନା ଏଟା ଦେଇଦେଲିନ, ତେଲ୍ ଗରମ ହେଇକିନା। ତାରପରେ ଇଟା ଲେସୁନ୍ ଆଉ ଶୁଖା ମର୍ଚି, ଇଟା ନୁନ୍ ଡବାର ଖାପନିଥି ରଖିକିନା ଇଟା କରିଛେଁ, ଘିନା ଘିନି କରିନ। ତ ଏଠି ପକେଇଦେମା। ଏଟା ତାରପରେ ପାତଲଘଟା ଗୁଟେ ଦେଇଦେମା, ନୁନ୍ ଟିକେ ଦେଇଦେମା, ସିଝାଲା ବେଲେ ଦେଇଛେଁ, ବେଶୀ ଦଉନି। ଆଉ ହଲ୍ଦି ବି ତ ଦେଇଛେଁ ସିଝାଲା ବେଲେ, ନି ଦଉଁ। ଦେଖୁନ୍, ପାତଲଘଟା ଟିକେ ଟିକେ ସିଝି ଆଇଲାନ। ଏଠି ହେଣ୍ଡୁଆ ଦେଲେ ବି ହେସି, କିନ୍ତୁ ମୁଇଁ ହେଣ୍ଡୁଆ ନି ଦିଏ। ଏଇଟା କାଣା କହେସନ୍ କି, କରଡି ଟିକେ ଦେବି, ବେଶୀ ନି ଦିଏ, ଟିକେ ନ ଦେବି ଏଇଟା। ମତେ ବେଶୀ ହେଲେ ଟିକେ ଟେଷ୍ଟ ନି ଲାଗେ ଲେଖା ଲାଗ୍ସି, ଟିକେ ଟିକେ ଦେଇଦେଲି, ସନ୍ତଲି ଦେଇଛେଁ ଏଇଟା। ଆର୍ ଦୁଇଟା ଗ୍ୟାସ୍ ଜଲବା ହେଲେ ମାନେ ସାଙ୍ଗେ ସାଙ୍ଗେ ସବୁଟା ହେଇଯାଏସି। ଆଉ ଆମର୍ ଚିକିର ଆଲୁ ପ୍ରିୟ, ଇ କଢ଼େଇଥି ମତେ ପସନ୍ଦ ନି ଲାଗେ ଯେ, ମାନେ ଧୁନ୍ଦା ହେଇଯାଇଛେ ଯେ, ହେଲେ ବି ସେ ଭାଜିଛେଁ। ଚିକି କାଟଲାନ। ସେ କାଟିଛେ ଆଲୁଟା। ହେଥିଲାଗି ସାଇଜ୍ ନି ହେଇ, କେନ୍ତା ଗୁଟେ ବଡ଼ ଗୁଟେ ଛୋଟ୍ ଭାଜି ଦେ କହେଲା। ଦାଏଲ୍ ନି ଖାଏ ନା ସେ, କମ୍ ଖାଏସି, ଟିକେ ଖାଏବା। ହେଇଗଲା। ମୁଇଁ ତ ଏନ୍ତା ମାଖନ୍ ଶାଗ୍ ରାନ୍ଧସି। ଫୁଲ୍ ରେସିପି ଦେବାର୍ ନି, ମାନେ ଫୁଲ୍ ଟିକେ ଟିକେ ଏତ୍କି ଏତ୍କି ଦଉଛେଁ, ମାନେ ମୋର୍ ମୋବାଇଲ୍ ଥି ଚାର୍ଜ ନିନ, ଗୁରୁର୍ ମୋବାଇଲ୍ ଥି ଚାର୍ଜ କରି, ଯେହେତୁ ସେମାନେ ମୋବାଇଲ୍ କମ୍ ଦେଖସନ୍ ନା, ଆମେ ୟୁଟ୍ୟୁବର୍ ମାନକର୍, ବଡ଼ ବଡ଼ ୟୁଟ୍ୟୁବର୍ ହଉ କି ଆମର୍ ଯେତ୍କି ଫ୍ରେଣ୍ଡ ମାନେ ଅଛୁଁ, ତାଙ୍କର୍ ଭିଡ଼ିଓ ମାନେ ମୁଇଁ ଦେଖସି। ତ କାଲିଠାନୁ ଦେଖି ନି ପାରବାର୍ ମୁଇଁ, ବହୁତ ଦୁଃଖ ଲାଗ୍ସି। ଆପଣମାନେ ମତେ ମାଫ୍ କରବେ, ଯେହେତୁ ମୁଇଁ ଦେଖି ନି ପାରବାର୍। ଆଉ ଅଧା ଗୁଟେ ଗୁଟେ ଅଛନ୍ ଯେ ନି ଦେଖିଲେ ଅନଫ୍ରେଣ୍ଡ କରିଦେସନ୍, ହେନ୍ତା ନୁହେଁ ସେ କଥା। ଦେଖବି ମୁଇଁ ଦିନେ ନି ହେଲେ 2 ଦିନ, ଯାହା ତ ଦେଖଲି ହେଲେ ମାନେ ଦିନେ ସେ ଦୁଇଟା ତିନିଟା ଭିଡ଼ିଓ ଦେଖିଦେସି, ହେନ୍ତା କିଛି କଥା ନୁହେଁ। ଲୋ ବି ଲାଇନ୍ ନିନ। ଦେଖୁନ୍, ଚାର୍ଜ ବସେଇଛେଁ, କେନ୍ତା ଆୱାଜ୍ ହଉଛେ ଦେଖୁନ୍, କୁଡୁଂ କୁଡୁଂ କରୁଛେ। ତ କେନ୍ତା ମୋବାଇଲ୍ ଚାର୍ଜ ହେବା? ଚାର୍ଜ ହେଇ ନି ପାରବା। ତାରପରେ ଘର୍ କାମ ହଉଥିଲା, ଆଉ ଘର୍ କାଲିଠାନୁ ଆଉ ଆସବାର୍ ନି, 2 ଦିନ ହେଇଗଲାନ। ଆଜ୍ ଫେର୍ ଆସବାର୍ କଥା, ଆସଲେନି। ଆଉ ଆମର୍ ପଲ୍ହା ଟିକେ ଚାଲୁନ୍ ଦେଖବେ। ଗୁରୁ ଯାଇଛନ୍ ଏତେ ଗାଧି, ଚିକି ଟିକେ କେତେ ପାଏନ୍ ଅଛେ, ଗାଧି ଦେସି କହେଲା। ତ ଚାଲୁନ୍ ଦେଖବେ ଆମର୍ ପଲ୍ହା। ଆପଣମାନକେ ଯେନ୍ ଦିନ ପଲ୍ହା ପକେଇଥିଲି, ଦେଖେଇଥିଲି, ମଝିରେ ବି ଟିକେ ଟିକେ ଦେଖାସି। ଆଜ୍ଞା, କେତେ ବଡ଼ ହେଇଗଲା। ପାଏନ୍ ଟିକେ ନି ବର୍ଷବାର୍ ଭଲସେ, ଟିକେ ଟିକେ ବର୍ଷା ତ ଦେଖୁଛନ୍, ଲାଇନ୍ ରହବାର୍ ନି। କେତେ ସୁନ୍ଦର ହେଇଛେ ଯେ। ଆଉ ମୁଇଁ କାଣା କାଣା ଜଗେଇଥିଲି ଯେ, ମୋର୍ ମୂଲାଟା ଟିକେ ନି ଆଁକର୍ଲା, କାଣା ଆଁକରିଛେ ଯେ ଦେଖୁନ୍, ଚାଲୁନ୍ ଦେଖମା ଟିକେ। ଏଟା ମୂଲା ପକେଇଥିଲି, ଇ ପାଖେ ଯେ ମୂଲା ନି ଆଁକର୍ଲା। ଏଟା ଦେଖୁନ୍ ଭେଣ୍ଡି, ଏଟା କୁସୁମା ଟିକେ ଖରା ଟିକେ ଦେଲେ ଭେଣ୍ଡିଟା ଭଲ୍ ଆଁକରିଛେ। ଏଟା ଝୁଙ୍ଗା, ଆଉ ଏଟା କାକୁଡ଼ି, ଏଟା ଡୁଡ଼କା ଯେନ୍ କହେସୁଁ ଆମେ, ଆପଣମାନେ କାଣା କହେସନ୍ ଯେ? ଏଟା ଆମର୍ ଡୁଡ଼କା। ଏଟା ଗଛ୍ ଜଗାବାର୍ କଥା ଗୁଟେ ଗୁଟେ। କେନା ଜଗେଇ ହଉଛେ। ଏଇଟା ଅଁଲା ଗଛଟେ ଦେଇଛେଁ ଛୋଟ୍ଟେ, ବର୍ଷେ ହେଇଛେ। ତ ସେଦିନ ହଲ୍ କଲୁ। ଆଲୁ ଭଜା କେନ୍ତା ହେଇଗଲା ଆଜି ଇଟା। ଟିକେ ବାଇରେଣୁ ଆସବାର୍ କେ ଗଲା, ତାର୍ ଟେଷ୍ଟ ବୁଡ଼ିଗଲା। ଇ କଢ଼େଇଥି ଏନ୍ତା ହେସି, ଟିକେ ଗାଲି ଦେବା ବୋଧେ। ଭାଜମା ନିରେ ଅଲଗା ଫିର୍। ତାରପରେ ଇଟା ବାଇଗଣ ସାଙ୍ଗେ ସାଙ୍ଗେ କାଟଲି, ଇଟା ବସେଇଛେଁ। ଇଟା ସେ ଆଲୁ ଭଜାଟା ବସିଛେ ନା, ଆର୍ ଟିକେ ନରମ ହେଲେ ହେଇଯିବ ବୋଲୁଛେଁ। ତ ତେଲ୍ ଦେଇଦେଲି ନ ତାୱାଥି, ଭାଜି ହେଲେ ଦେମା ବାଇଗଣଟା ହେଲେ ଟିକେ। ରଖିକେ ଲାଗ୍ସି 5-10 ମିନିଟ୍ ଯେ, ନି କାଏଁ ରଖ୍ବି ଆଉ, ଟାଇମ୍ ହେଇଗଲାନ। ଇ ନୂଆ ଚପଲ କାଲି ଘିନିଦେଲେ ଯେ ପିନ୍ଧି ଦେଖିଛେ, ଘରେ ବୁଲୁଛେ ଏଇଟା। My new ଚପଲ। ଏଟା କାଲା? କାଁ ବେନି ଗୁଥିଛୁ ଏଟା? ମୋର୍ ବାଲେ ଛାଁଟ ନି ହେଲା। ତୁଷା କରିଦେଇଥିଲି। କାଲ୍ ବାବୁ ନେକେ ଯାଇଥିଲେ ଦେଖି ବେଲେ ଏଟା ସ୍କୁଲ ଯିବା କହିକିନା ଘିନିଛେଁ ଯେ ସେଟା ସ୍କୁଲ ନି ଯାଏ, ଅଲଗା ଥି ସେ ମାନେ ଆଗର୍ ଯେନ୍ଟା ପିନ୍ଧୁଥିଲା ହେଥି। ବାଇଗଣ ଭଜା ହଉଥୁ, ଭାତ୍ ଟିଫିନ୍ ଯୁଗରେ ଦେସି, ବାଢ଼ି ଦେସି, ଥଣ୍ଡା ହେବା ଖାଏବେ। କାଁ କର୍ମା ଆଉ, ଗାଲି କରୁତା ଛୁଆଟା। ପ୍ୟାଣ୍ଟ ଥିଲା, ମାନେ ତିନିଟା ପ୍ୟାଣ୍ଟ, ଏଇଟା ଗୁଟେ କାଟିଛେଁ, ଇଟା ଗୁଟେ କାଟିଛେଁ, ଇଟା ଛୋଟ୍ ଛୋଟ୍ଟା ଦୁଇଟା କରବି। ଏତ୍କି ସାରା ତିନିଟା ପ୍ୟାଣ୍ଟ ଥି ଚାରିଟା ବେଗ୍ କରବି। ଚାଲୁନ୍, ଏଖେନ୍ ଇଟା ସିଲାବି ମୁଇଁ, ସିଲେଇ ସାରସି, ତାରପରେ କେନ୍ତା ବେଗ୍ ବନେଇଛେଁ ଆପଣମାନକେ ଦେଖାବି। ଭିଡ଼ିଓ କରବୁ କି ସିଲାଲା ବେଲେ? କର।